ହ୍ୟାଲୋ ଫ୍ରେଣ୍ଡସ୍, ମହାନଦୀ କିଚେନରେ ଆପଣମାନଙ୍କର ସ୍ୱାଗତ କରୁଛେଁ। ଜୁହାର। ଆଜି ଆମେ ବନାମା ଝାରଖଣ୍ଡର ଗୁଟେ ରେସିପି, ଧୁସ୍କା ଆଉ କଲା ଚନା ଆଲୁର ତରକାରୀ। ହେଥିର୍ ଲାଗି କାଣା କାଣା ଦରକାର, ଚାଲୁନ୍ ଦେଖମା। ଇଟା କଲା ଚନା ଆଲୁକେ ସିଝେଇ ଦେମା। ସେଥିରେ ମୁଇଁ ଟିକେ ନୁଣ ଆଉ ଟିକେ ତେଲ କି ଘିଅ ଦେଇଦେବେ। ଏଟା ଦେଇଦେଲେ ଉପଲେ ନାଇଁ। ତ ଇଟାକେ ସିଝେଇ ଦେମା ପହେଲା, ଫିର୍ ତରକାରୀ ବନାମା। ଆଉ ଧୁସ୍କା ଲାଗି ଦୁଇ ଗିନା ଚାଉଳ ନେବେ, ଗିନେ ଚଣା ଡାଲି, ଅଧା ଗିନା ବିରି ଡାଲି। ଇ ମାପଟା ଠିକ୍ କରି ନେବେ ବେଲେ ଭଲ୍ ବନବା। ଦୁଇ ଗିନା ଚାଉଳ ନେବେ, ଗିନେ ଚଣା ଡାଲି, ଅଧା ଗିନା ବିରି ଡାଲି। ଆଉ ମସଲା ଲାଗି, ଚନାର ମସଲା ଲାଗି ଆମକୁ ଲାଗବା ପିଆଜ, ଟମାଟର, ଜିରା ଟିକେ, ଧନିଆ ପତ୍ର ଟିକେ, ଲେସୁଣ ଆଉ ଅଦା ଆଉ କଞ୍ଚା ମିର୍ଚା ଟିକେ। ଆଉ ଧୁସ୍କାର ପେଷ୍ଟ ଦେବାର୍ ଲାଗି ଆମକୁ ଲାଗବା ଅଦା, ଲେସୁଣ, ମିର୍ଚା ଆଉ ଧନିଆ ପତ୍ରର ଦରଦରା ଗୁଟେ ମସଲା ବନାମା। ତ ଏତ୍କିକେ ନେଇକରି ଆମେ ବନାମା ଝାରଖଣ୍ଡର ଫେମସ୍ ରେସିପି ଧୁସ୍କା ଆଉ ଚନା ତରକାରୀ। ତ ଚାଲୁନ୍ ଦେଖମା। ଡାଲିଟା ଫ୍ରେଣ୍ଡସ୍, ଦୁଇ ଡାଲି ଆଉ ଚାଉଳକେ 7-8 ଘଣ୍ଟା ଭିଜେଇ ଦେବେ। ଦୁଇ ଗିନା ଚାଉଳକେ ଅଲଗା ଭିଜାବେ ଆଉ ଦୁଇ ଡାଲିକେ ମିଶେଇ କରି ଭିଜେଇ ଦେବେ। 7-8 ଘଣ୍ଟା ଭିଜେଇ କରି ଫେର୍ ଆମେ ପିସ୍ମା। ପିସି କରି କମ୍ ସେ କମ୍ ଘଣ୍ଟେ 2 ଘଣ୍ଟା ରଖବେ। ବେଶୀ ରଖଲେ ବି କିଛି ନାଇଁ, କିନ୍ତୁ କମ୍ ସେ କମ୍ 2 ଘଣ୍ଟା ରଖବେ। ତ ଚାଲୁନ୍ ଏଟା ଭିଜେଇ ଦେମା ଆଉ ପିସ୍ମା। ତେଲ ବସେଇ କରି ଇନ ଜିରା ଦେଇଦେମା। ଜିରା ହେଇଗଲାନ, ମସଲା ପକାମା। ପିଆଜ, ଅଦା, ଲସୁନ, ଜିରା, ଟମାଟର ସବୁ ମିଶେଇକି ପିସି ଦେଇଛେଁ। ଏ ମସଲାକେ ପକେଇଦେମା। ଟିକେ ହଳଦୀ ଦେମା ଫ୍ରେଣ୍ଡସ୍। ଟିକେ ନୁଣ ଦେମା ଫ୍ରେଣ୍ଡସ୍। ଆମେ ଚଣା ସିଝାଲା ବେଳେ ନୁଣ ଦେଇଛୁଁ, ଦେଖିକି ଦେବେ, ବେଶୀ ହେଇଯିବା ନହେଲେ। ମସଲା ହେଇଗଲାନ, ଏଥିରେ ଚନାକେ ପକେଇଦେମା। ଆଲୁ ଚନା ଦୁଇଟା ପକେଇଦେମା। ଆଉ ଚନାକେ ବି 10 ମିନିଟ୍ ଭାଜମା ଫ୍ରେଣ୍ଡସ୍। ଚାମଚେ ଗରମ ମସଲା ଦେମା। ଇଟା ହେଇଗଲାନ ଫ୍ରେଣ୍ଡସ୍, ଏଥିରେ ପାନି ଦେଇଦେମା। ଯେନ୍ ଚନା ସିଝେଇଥିଲୁ ସେଥିରେ ପାନି ଅଛେ, ଚନାର ପାନିକେ ଦେଇଦେମା। ଆଉ ଟିକେ ପାନି ଲାଗବା। ଏଥର ଘୋଡ଼େଇ ଦେମା ଫ୍ରେଣ୍ଡସ୍। ଉପରେ ଧନିଆ ପତର ଦେଇଦେମା। ଆର୍ ଚାଲୁନ୍ ଧୁସ୍କା ବନାମା। ଇଟା ଫ୍ରେଣ୍ଡସ୍, ଚଣା ଡାଲି, ବିରି ଡାଲି ଆଉ ଚାଉଲକେ ପିସି କରି ରଖିଦେଇଥିଲି 2 ଘଣ୍ଟା। ତାର୍ ଉପରେ ଆମେ ଲୁଣ ଦେମା। ସ୍ୱାଦ ଅନୁସାରେ ଲୁଣ ଦେବେ, ହଲ୍‌ଦି ଦେବେ ଟିକେ, ଟିକେ ଜିରା ଦେମା, ଆଉ କଞ୍ଚା ମିର୍ଚା, ଧନିଆ ପତ୍ର, ଅଦା, ଲସୁନ ଏଟା ପିସି ଦେଇଛୁ ଦରଦରା କରି, ଏଟା ମିଶେଇ ଦେମା। ଆଉ ଫ୍ରେଣ୍ଡସ୍, ଏଟା ପୁରା 10 ମିନିଟ୍ ତକ୍ ଫେଣ୍ଟମା। ବହୁତ ପାନିଆ ନାଇଁ କରବେ, ଏନ୍ତା ଫ୍ଲୋଇଂ କନସିଷ୍ଟେନ୍ସି ରଖବେ। ଏନ୍ତା ଠିକ୍ ପଡୁଥିବା ତଲେ, ଏତ୍କି ରଖବେ ବେଲେ ଧୁସ୍କା ହେବା। ପାନିଆ କରିଦେଲେ ନାଇଁ ହୁଏ। ଗୁଟେ ସାଇଡ୍‌ରେ ଏଟା ବୁଲେଇ ବୁଲେଇ କରି 7-8 ମିନିଟ୍, 10 ମିନିଟ୍ ତକ୍ ଫେଣ୍ଟବେ। ଦେଖୁନ୍ ଫ୍ରେଣ୍ଡସ୍, ତେଲ ଗରମ ହେଇଗଲାନ। ପହେଲା ଟିକେ ପକେଇକିରି ଦେଖବେ। ଦେଖୁନ୍, ଏଟା ଠିକ୍ ଧୀରେ ଧୀରେ ଉପରକେ ଆଉଛେ। ଧୀରେ ଧୀରେ ଉପରକେ ଆଉଛେ, ଏଟା ହେଲାନ ବୋଲି, ତେଲ ଗରମ ହେଲାନ ବୋଲି ଜାନବେ। ଦେଖୁନ୍, ଏଟା ଫେଣ୍ଟି ଦେଇଛେ, ଏତ୍କିରି ରଖବେ, ଏତ୍କିରି। ଗୁଟେ ପକାବେ। ଦେଖୁନ୍ ଫ୍ରେଣ୍ଡସ୍, କେଡ଼େ ସୁନ୍ଦର ଫୁଲି ଫୁଲି ହଉଛେ। ଦୁଇ ତିନିଟା ଜିନିଷ ଏଟା କଲାବେଳେ ମନେ ରଖିଥିବେ। ପିସିକି 2-3 ଘଣ୍ଟା ରଖିଦେବେ। ତାପରେ ତ ପାଣିଆ ନାଇଁ କରବେ ବେଶୀ। ବେଶୀ ପାଣିଆ କଲେ ଛେତକା ହେଇଯିବା, ଆଉ ଭଲକି ନାଇଁ ହୁଏ। ଆଉ ଗୁଟେ ପରେ ଗୁଟେ ପକାବେ, ଏକା ସାଙ୍ଗେ ପକୋଡ଼ି ବାଗିର୍ ନାଇଁ ପକେଇଦେବେ। ଗୁଟେ ପକାବେ, ଟିକେ ଗଲେ ଆଉ ଗୁଟେ ପକାବେ, ହେନ୍ତା କରବେ। ନାହେଲେ ତେଲର ଟେମ୍ପରେଚରଟା ଥଣ୍ଡା ହେଇଯିବା, ଆଉ ଭଲ୍ କରି ନାଇଁ ହୁଏ। ଯେନ୍ଟା ଆଘ ପକେଇଥିଲା, ହେଟା ଆଘ କାଢ଼ମା। ଦେଖୁନ୍ ଫ୍ରେଣ୍ଡସ୍, ରେଡି ହେଇଗଲା ଆମର୍ ଝାରଖଣ୍ଡର ଫେମସ୍ ଧୁସ୍କା ଆଉ ଆଲୁ ଚନାର ତରକାରୀ। ନିଶ୍ଚୟ ଥରେ ବନାବେ ଫ୍ରେଣ୍ଡସ୍, ଆଉ ଭଲ୍ ଲାଗଲେ ମହାନଦୀ କିଚେନ୍‌କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। Thank you. ଜୁହାର।